ସାଙ୍ଗମାନେ, ଜୟ ମା ସମଲେଇ, ଜୟ କୋଶଲ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ, ମୁଇଁ ଭଲରେ ଅଛେଁ। ତ ଆପଣମାନେ ତ ଛାଡ଼ଖାଇ ମନେଇ ସାରବେନ, ମୋର୍ ଭିଡିଓ ଟିକେ ଲେଟ୍ରେ ଯାଉଛେ, ଏଇଟା ଛାଡ଼ଖାଇର ଭିଡିଓ ଏ। ତ ମୁଇଁ ଛାଡ଼ଖାଇ ଦିନ କାଣା ବନେଇଥିଲି ବୋଲେ, ରନ୍ଧାବଢ଼ାରେ କାଣା ହେଇଥିଲା, ପିଠାପଣାରେ କାଣା ହେଇଥିଲା। ତ ଗାଁ ଗହଲି ତ ଆମେ କେତେ ପିଠାପଣା କେତେ କାଣା କରସୁଁ, ବାକି ଟାଉନରେ ଏତ୍କି ନାଇଁ କରୁଁ। ଆଉ ଛାଡ଼ଖାଇ ଆମେ କିଏ କିଏ ଛାଡ଼ଖାଇ ମନାଲୁ, ଏକେସାରି ମନାଲୁ ପୁରା ଫ୍ୟାମିଲି ମାନେ ପୁରା ମୋର୍ କାକ୍ସା ସମସ୍ତେ, କି ଅଲଗା ମନାଲୁ କି କାଣା, ସବୁ ଆପଣଙ୍କର ସାଙ୍ଗେ ଭିଡିଓରେ ସେୟାର କରମି। ତ ଭିଡିଓକେ ଏଣ୍ଡ ତକ୍ ଦେଖିବେ ଆଉ ପ୍ଲିଜ୍ ସ୍କିପ୍ ନାଇଁ କରବେ। ଆଉ ଆପଣଙ୍କୁ ଯଦି ମୋର୍ ଭିଡିଓ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ। ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ। ତ ଦେଖୁନ୍, ଏଇଟା ହଉଛେ ଛାଡ଼ଖାଇ ଦିନର ଭିଡିଓ ଏ। ଆଉ ଏଇଟା ମୁଇଁ ବନଉଛେଁ, ହଲ୍ଦି ପତରରେ ପିଠା ବନଉଛେଁ। ପୁରା ବେଶୀ କିଛି ମୁଇଁ ଅରୁଆ ଚାଉଲ୍ ନି, ଉଷୁନା ଚାଉଲ୍ରେ ବନଉଛେଁ। ଆମର୍ ଇଟଲି ଯେନ୍ ବନାହେସି, ପୁରା ଇଟଲିର ବେଟର୍ ଇଏ। ତ ମୁଇଁ ସେଥିନୁ ବନଉଛେଁ। ଏଇଟା ଗାଁରୁ ମୁଇଁ ପତର୍ ଆନିଥିଲି, ଯେନ୍ ମାମୁଁ ଘରକେ ଯାଇଥିଲି, ଗଣେଶ ପୂଜା ଆଗରୁ ଦିନ ଯେନ୍ ଯାଇଥିଲି ସେ ଭାତ ଖୁଆନି ଲାଗି, ତ ମୁଇଁ ସେନ ଆନିକରି ଆସିଥିଲି। ତ ଏଇଟା ବନଉଛେଁ। ସେଟା ପତରଟା ଟିକେ ବଡ଼ ବଡ଼ ହେଇଯାଇଥିଲା ମୋର୍ ଇଟଲି ଛାଁଚିରେ, ଆଉ ମୁଇଁ ଇଟଲି ଛାଁଚିରେ ବନଉଛେଁ ଆଜିକା। ତ ଦେଖୁନ୍ କେନ୍ତା କରି ମୁଇଁ ବନଉଛେଁ ହଲ୍ଦି ପତରରେ ପିଠା ଆଜି। ମୋର୍ ମନ୍ ଲାଗୁଥିଲା, ହଲ୍ଦି ପତର ଦେଖିଲି ବୋଲେ ନା ପୁରା ସହି ନାଇଁ ପାରଲି ବୋଲେ ଚଲେ। ମନ୍ ବି ଟୁକ୍ ଟୁକ୍ ହେଇଗଲା, ହଲ୍ଦି ପତରର ବାସ୍ନା ଯେନ୍ ଆଏସି, ଆଉ କାଣା କହେମି। ଆଉ ମାଉସରେ ତ ପ୍ରଥମାଷ୍ଟମୀ ଟାଇମ୍ରେ ବନାସନ୍ ହଲ୍ଦି ପତରର ପିଠା। ବାକି ମୋର୍ ମନ୍ ତ ଠହରି ନାଇଁ ପାରଲା, ଖାଇବାର୍ କେ ମନ୍ ଟୁକ୍ ଟୁକ୍ ହେଇଗଲା ନା, ଲଢ଼େଇ ମନ୍ ବେଲ୍ ଲାଗଲା। ଗାଁ ଘର କମ୍ ବୋଲେ ମତେ ନା ମିଠା ମିଠି ଜିନିଷ୍ ଟିକେ ବେଶୀ ଲୋଭ୍ ଲାଗ୍ସି ଖାଇବାର୍ କେ, ବୋଲେ ଲୋଭ୍ ଲାଗ୍ସି କହୁଛେଁ ନା, ମନ୍ ଲାଗ୍ସି ସତରେ। ତ ଏଇଟା ମୁଇଁ ଭାବି କରି ଆଗରୁ ଆନିଥିଲି ଯେ ଛାଡ଼ଖାଇ ଦିନ ବନାମି ଏଥର ବୋଲିକରି। ତ ମାମୁଁ କାଟି କରି ପୁରା ଦେଇଥିଲେ, ସାନ ମାମୁଁ। ତ ଏଇଟା ଦେଖୁନ୍, ଆଗରୁ ଏନ୍ତା ବସେଇଥିଲି, ମିଷ୍ଟି ବାପା ଖାଇକରି ଯାଇଥିଲେ ନା, ଏଟା ନାଇଁ ଖାଇଥିଲେ ନା, ଅଫିସରୁ ଆସଲେ ଆଉ ଫେର୍ ଅଫିସ ଗଲେ ବେଲେ ହଉଛି ମିଷ୍ଟି ବାପା ଛାଡ଼ଖାଇ ଦିନଟା। ନୂଆଖାଇ ଦିନ ରାତି ଅଫିସ ଯାଇଥିଲେ, ଆସଲା ଟାଇମ୍ରେ ସବୁ ଆନିକରି ଆଇଥିଲେ ଏଇଟା, ଏଇଟା କହୁଛେ ସରି, ବୋଲେ ରନ୍ଧା ବଢ଼ାରେ କାଣା କାଣା ହେବା ଯେ ସବୁ ରାନ୍ଧି ଆନିକରି ଆଇଥିଲେ। ତ ଫାର୍ଷ୍ଟ ମିଷ୍ଟି ବାପା ଲାଗି କରିଦେଲି, ସେ ଖାଇଲେ, ଆଉ ତାର୍ ପରେ ମୁଇଁ ଫେର୍ ବାକି ଲୋକର୍ ଲାଗି ବନାଲି ଏଇଟା। ତ ଦେଖୁନ୍, ତଲେ ବସେଇ ଏଇଟା ଇଟଲି ଛାଁଚିରେ ରଖିଦେଇଛେଁ। ବେଶୀ କିଛି ନାଇଁ, ଖାଲି ପତରରେ ଦେଇଦେବେ। ତେଲ୍ ତୁଲା, ଗଲା ଥର ମୁଇଁ ତେଲ୍ ଦେଇଥିଲି, ଭେଲ୍ କେନ୍ତା ହେବା ବୋଲିକରି, ବାକି ତେଲ୍ ତୁଲା କିଛି ଦିଆ ନାଇଁ ପଡ଼େ। ତ ଦେଖୁନ୍, ମିଷ୍ଟିର ବାପା ଏଇଟା ଆନିକରି ଥିଲେ ମାଛ, ମାଛ କେଜି ଆନିଥିଲେ ଆଉ ଚିଙ୍ଗ୍ରି ଆନିଥିଲେ। ତାହାକୁ ଚିଙ୍ଗ୍ରି ଖାଇବାର ମନ୍ ଲାଗୁଥିଲା ପରେ ମୁଇଁ କହିଲି ମାଛ ଆନ୍ ବୋଲିକରି। ଆଗରୁ ଭାବିଥିଲି ଯେ ମୁଇଁ ଚିକେନ୍ ବିରିୟାନୀ ବନାମି ବୋଲିକରି, ବାକି କାଁ କରବ, କସି ହେଲେ ବସି ଯାଏସନ୍, ହେନ୍ତା କଥା ଏଇଟା। ଏତେ ତ ଚିକେନ୍ ମାନଙ୍କୁ ବେମାର୍ ଯେନ୍ ଚାଲିଛେ, କାଣା ଖାଇବ ହେଲେ, ଛୁଆ ପୁତା ସବୁ ଡର୍ ଲାଗ୍ସି ନ। ତ ଚିଙ୍ଗ୍ରି ଆନିଛନ୍, ଚିଙ୍ଗ୍ରିକେ ପକୋଡ଼ା ବନେଇଦେମି ଆଉ ମାଛକେ ତ ରାନ୍ଧମି, ତରକାରୀ କରମି, ସେଥିର୍ଲାଗି ମାଛ ଛାନି ଦେଇ ସାରିଲିନ। ନା ଚିଙ୍ଗ୍ରି ତୁନ୍ ନାଇଁ ଖାଏ, ମତେ ଭଲ୍ ନାଇଁ ଲାଗେ, ଚିଙ୍ଗ୍ରି ପକୋଡ଼ା ପଛେ ଖାଏସି। ତ ଆଜିର ରନ୍ଧାବଢ଼ା ସରଲା ଫାଇନାଲି ମୋରଟା। ବାସନ ଷ୍ଟାଣ୍ଡ ଖାଲି ଅଛେ, କାଲି ବାସନ ତ ନିଅ ରଖବାର୍ ତାଲି, ଆଉ ଯେନ୍ ସଫା କରାହେଇଥିଲା ଷ୍ଟାଣ୍ଡଟା ନୂଆଖାଇ ଲାଗି, ତ ସେଥିର୍ଲାଗି ନାଇଁ ରଖବାର୍ ତାଲି, ନୂଆଖାଇ ନାଇଁ ଖାଇ, ଆମେ ପୁରୁଣା ଘରେ ଖାଇଲୁ। ତ ଆଜି ଛାଡ଼ଖାଇରେ କାଣା ରନ୍ଧା ହେଇଛେ, ଚାଲୁନ୍ ମୁଇଁ ଆପଣଙ୍କୁ ଦେଖଉଛେ। ତ ଫାର୍ଷ୍ଟ ଦେଖୁନ୍, ଏଇଟା ମୁଇଁ ଆମର ଚିଙ୍ଗ୍ରି ପକୋଡ଼ା କରିଛେଁ, ଅଧା ଖାଇ ସାରିଲେନ, ସେଟା ମିଷ୍ଟି ଆଉ ବାପା କରି ଖାଉଛନ୍। ମିଷ୍ଟି ତ ନେଇକରି ଖାଇଲାନ। ଭଲ୍ ହେଇଛେ, ମୁଇଁ ଫାର୍ଷ୍ଟ ଟାଇମ୍ ବନେଇଛେଁ, ଖାଏସି ବହୁତ ଥର, ବାକି ଘରେ ନାଇଁ ବନେଇଥି ତାଲି, ବହୁତ ଭଲ୍ ଲାଗୁଛେ। ତ ଆଉ କାଣା ହେଇଛେ ଯେ ସବୁ ଆପଣଙ୍କୁ ଚାଲୁନ୍ ଦେଖାମି ଇହାଦେ। ଭାତ ହେଇଛେ, ଆଉ ମୁଇଁ ଆଜି ଦାଏଲ୍ ନାଇଁ ରାନ୍ଧି, କାଲି ମାଛ ହେଲେ କିଏ ବି ଦାଏଲ୍ ନାଇଁ ଖାନ୍, ତ ସେଥିର୍ଲାଗି ମାଛ ଦେଖୁନ୍ ତରକାରୀ କରିଦେଇଛେଁ, ଆଉ ମିଷ୍ଟି ଲାଗି ମାଛ ଏଇଟା ତିନି ଚାରି ପିସ୍ ଶୁଖା ରଖିଦେଇଥିଲି। ଏଇଟା ଦେଖୁନ୍ ପକୋଡ଼ା ଏ ଆମର୍ ଚିଙ୍ଗ୍ରିର। ଆଉ ତାପରେ ପୁଟଲ୍ ଚିପ୍ସ ବନେଇଥିଲି, ଯେନ୍ଟା ସମସ୍ତେ ପସନ୍ଦ କଲେ। ଚିଙ୍ଗ୍ରି ପକୋଡ଼ାନୁ ପୁଟଲ୍ ଚିପ୍ସ ବେଶୀ ଖାଇଛନ୍। ଏଇଟା କମ୍ ପାଇଥିଲା, ମୁଇଁ ଭିଡିଓ ବନେଇ ଦେଇଛେଁ। ଖାଇବାର୍ କି ସିଆଡ଼େ ଖାଉଥିଲେ। ଆଉ ଏଇଟା ଚିପ୍ସ ଛାନିଥିଲି। ଢାପି ହେଇଥିସି ରେହେଟା ଯାକ, ଫୁଲ୍ ଫୁଟି କରି ଯାଏସି ବାସି, ସମିଆ ଜାନି ଭଁଲାଏସି। ଶୀତେର୍ ଗୁନ୍ରୁ ମଇନା ଚରେ। ଦେଖୁନ୍, ତାପରେ ରାତିର୍ ଭିଡିଓ ଏ, ରାତି ପୁରା 10 ବାଜିଥିଲାନ, 10 ଉପରେ ଟିକେ ହେଇଥିଲାନ। ଆଉ ଏଇଟା ନୂଆଖାଇ ଭେଟ୍ଘାଟ୍ ହଉଥିଲା, ତ ସେଥିର୍ଲାଗି ଏଇଟା ମୁଇଁ ଯାଇଥିଲି ଦେଖି। ମୁଇଁ ସେଥି ନାଇଁ ଯିବା କହୁଥିଲି, କଧୁରୁଥିଲି, 10 ବାଜିଲାନ ସରିଯିବା ଜଲ୍ଦି ବୋଲୁଥିଲି, ବାକି ଲେଟ୍ରେ ଷ୍ଟାର୍ଟ ହେଲା। 9:30 ନା ଏନ୍ତା 9 ପାଖାପାଖି ଷ୍ଟାର୍ଟ ହେଇଥିଲା ଭଲିଆ ଲାଗୁଛେ। ତ ସେଥିର୍ଲାଗି କି ଆଗରୁ ଟିକେ ହେଇଥିବା, ବାକି ନାଇଁ ତ ସେ ଯେନ୍ ସ୍ପିଚ୍ ମାନେ ଦଉଥିସନ୍ ତ ସେତେ ଲେଟ୍ ହେଇଯାଏସି। ତ ଆମେ ଏଇଟା 10 ବଜେ ମୁଇଁ ଗଲି, ସବୁ କାମ୍ ଧାମ୍ ସାରି କରି, ରନ୍ଧା ବଢ଼ା ସବୁ ସାରି କରି, ମିଷ୍ଟି ବାପା ତ ଖାଇ ବି ସାରିଥିଲେ ନ। କି ଗଲି ସତ୍ ବୋଇଲେ ଭଲ୍ ଲାଗଲା, ପୁରା ମନଟା ଫ୍ରେଶ୍ ଲାଗଲା। ଏଇଟା ଦେଖୁନ୍, ଦିଶା ଏଇଟା ଡାନ୍ସ କରୁଥିଲେ। ଦିଶା ବହେନ କହେମି ନ, କାଲି ତାକର ବାପା ତ କାକି କହେସି। ଏଇଟା ସେ ଦିଶା ସମ୍ବଲପୁରୀ ବ୍ଲଗ୍, ଯେନ୍ ଆମର୍ ସୁବର୍ଣ୍ଣ, ତ ତାକର ଝି ଏଇଟା ଡାନ୍ସ କରୁଥିଲେ। ଆଉ ବି ନା ବହୁତଟେ ଛୁଆମାନେ, ଛୋଟ ଛୋଟ ଛୁଆମାନେ, ବଡ଼ ବଡ଼ ଛୁଆ ବହୁତ ସୁନ୍ଦର ସୁନ୍ଦର ଡାନ୍ସ କଲେ, ବହୁତ ଭଲ୍ ଲାଗଲା, ମାଇଣ୍ଡଟା ପୁରା ଫ୍ରେଶ୍ ଲାଗଲା। ଇ ଭିଡ଼ିଓ ମାନେ ମୁଇଁ ମୋର୍ ଫେସବୁକ୍ ଆଇଡିରେ ପୋଷ୍ଟ କରମି, ତ ଆପଣମାନେ ଗୀତ ସାଙ୍ଗେ ଦେଖିପାରବେ। କପିରାଇଟ୍ ହେଇଯିବା ବୋଲିକରି ସଙ୍ଗ୍ ନାଇଁ ଦେଇ, ଆଉ ଟିକେ ସ୍ପିଡ୍ ବଢ଼େଇ ଦେଇଛେଁ। ଆପଣମାନେ ଯଦି ପୁରା ବହୁତ ସୁନ୍ଦର ସୁନ୍ଦର ଡାନ୍ସ ମାନେ କଲେ, ମୁଇଁ ମୋର୍ ଫେସବୁକ୍ ଆଇଡିରେ ପୋଷ୍ଟ କରାହେବା ଏଇଟା। ଆଗରୁ କହିଦଉଛେଁ ନା, ଟାଇମ୍ ଟିକେ ନାଇଁ ମିଲୁଥେ ନା, ତ ସେଥିର୍ଲାଗି ପୋଷ୍ଟ କରି ନାଇଁ ପାରୁଥେ। ଟିକେ ଲେଟ୍ ହେଇଯାଉଛେ, କାଁ କରମି, ଯେତେ ବି ପୋଷ୍ଟ କରମି, ଭିଡ଼ିଓ ବନାସି, ବାକି ପୋଷ୍ଟ କରି ନାଇଁ ହେବାର୍। ମେନ୍ କାରଣଟା ସେଟା ଏ, ଏଡ଼ିଟ୍ କଲା ବେଲକେ ଟିକେ ଟାଇମ୍ ଲାଗିଛେ, ପ୍ରୋବ୍ଲେମ୍ ହେଇଯାଉଛେ ମତେ। ତ ବହୁତ ପୁରା ସମସ୍ତେ ଯାଇଥିଲୁ ଏଟା। ଆମର୍ ପୁରୁଣା ଘର ସମସ୍ତେ, କାକି, ମାମା, ମା ଘରେ, ବାପା ସମସ୍ତେ। ମା ତ ଆଗରୁ ଯାଇଥିଲେ, 7 ବଜେରୁ ଯାଇଥିଲେ ନ। ତ ବହୁତ ଭଲ୍ ଲାଗଲା। ଆଉ ପୁରା କାଣା କହେମି, ପୁରା ନୂଆଖାଇ ଜମିଗଲା, ନୂଆଖାଇ ଭେଟ୍ଘାଟ୍ଟା। ଆଉ ତାର୍ ସାଙ୍ଗେ ଶଙ୍କର ଦାଦା ଡାନ୍ସ ଦେଖବାର୍ କେ ମିଲଲା। ଶଙ୍କର ଦାଦାକେ ମୁଇଁ ଆଗରୁ ଚିହ୍ନିଛେଁ, ଯେତେବେଲେ ଆମର୍ ସ୍କୁଲରେ ପଢୁଥିଲା କି ଡାନ୍ସ ଶିଖଉଥିଲେ। ଦେଖୁନ୍, ଶଙ୍କର ଦାଦା ଡାନ୍ସ ଦେଖୁନ୍। ପୁରା ଇହାଦେ ବି ପୁରା ନା ସେ ତାକର୍ ଡାନ୍ସ ଯେନ୍, ଶଙ୍କର ଦାଦା କହେଲେ ତାହାକୁ 60 ନା 70 କେତେ ଗୁଟେ ଯେ ବୟସ ହଉଛେ କହେଲେ, ମୋର୍ ବୟସଟା ସୋର୍ ନାଇଁ ନା, ସତ୍ କହେମି ବେଲେ ଭିଡ଼ିଓ ଲେଟ୍ରେ ଯାଉଛେ ବୋଲିକରି। ବାକି କିଏ କହେବେ ଯେ ଏଇଟା 60 କି 70 ବୟସ ଜଣେ ଡାନ୍ସ କରୁଛେ ବୋଲିକରି। ଇହାଦେ ବି ଦେଖୁନ୍, ପୁରା ସେ 16 ବର୍ଷିଆ ପିଲା ଗୁଟେ ଡାନ୍ସ କଲା ବାଇ ପୁରା ତାକର୍ ଏକ୍ସପ୍ରେସନ୍, ଡାନ୍ସ, ପୁରା ଜୋସ୍ ଦେଖୁନ୍ ନା, ପୁରା ଭଲ୍ ଲାଗଲା ଦେଖିକରି। ଆମର୍ ମିଷ୍ଟି ବି ନା ଡାନ୍ସ କରମି ବୋଲି କାନ୍ଦୁଥିଲା ସେନ, ମୁଇଁ ବି ଡାନ୍ସ କରମି ବୋଲିକରି। ସେ ଆଗରୁ ଯାଇଥିଲା ନ, ମିଷ୍ଟି ବାପା ତାକେ ଛାଡ଼ି ଦେଇଥିଲେ। ଆଉ ସେ କାଣା କାଣା ମମି, ମୁଇଁ ଡାନ୍ସ କରମି, ମୁଇଁ ଭୂତ ବନମି, କାଣା କହୁଥିଲା। ମିଷ୍ଟିକେ ଫେର୍ ଭୁର୍ତାଲି ଯେ ମୁଇଁ ଆର ବର୍ଷ ଡାନ୍ସ କରବି ରେ ବେଟା, କାଣା ବୋଲିକି ତାକେ ଟିକେ ଭୁର୍ତା ଭୁର୍ତି କଲି ରାତି ହେଟା। ଆଉ ଆମେ ରାତିରେ 12 ବଜେ ତକ୍ ଦେଖଲୁ, 12 ଉପରେ ବି ହେଇଥିଲା ନ, 12:15 କି 20 ଏନ୍ତା ହେଇଥିଲା ନ, ଏତେ ଆଉ ଧ୍ୟାନ ନାଇଁ ଦେଇ। ତ ତାପରେ ହେତେବେଲେ ତ ଆମେ ଡାନ୍ସ ଦେଖଲୁ, ବହୁତ ଏନ୍ଜୟ କଲୁ।